ଇ ଗଛ୍ ତଲେ ଯେ ଦେଖି ପାରୁଥିବେ, ଇଟା ହେଲା ସେ ଗଛ୍। ଇ ଗଛ୍ କେ ଦେଖିଲେ ଏନ୍ତା ଲାଗ୍ସି ଯେ ସାପ୍ ଇ ଗଛ୍ କେ ଜଣା ବି ନାଇଁ ପଡ଼େ। ଇ ଗଛ୍ ଇଆଡ଼େ ଚଢ଼ବାର୍ ଲାଗି ଯାଉଛନ୍। ପହଲା ଟିକେ ଜୁହାର ଟିକେ କରିଦେମା। ଆଉ ଗୁଟେ ପାଁ ମାରଲେ ଟିକେ ପଲେଇ ଯିମି ବୋଲି କରି ଚଢ଼ବା ଷ୍ଟାର୍ଟ କରିଦେଲେନ। ଦେଖି ପାରୁଥିବେ, ଇଆଡ଼େ ଟିକେ ଠିକରି ଯାଇଥିଲେନ। ଗୁରୁମାନେ, ନଡ଼ିଆ ରସ୍ ଯଦି ଖାଇବାକେ ଚାହୁଁଛନ୍ ବୋଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍। ଦେଖିପାରୁଥିବେ, ନଡ଼ିଆ ଅଛେ ବଗିଚା ମୁଇଁ ଇଟା। ଦେଖ, ନଡ଼ିଆ ବଡ଼ ବଡ଼ଟା ଦେଖ। ସାପ୍ ଉତୁରିଛେ ବି ମଣିଷ ଉତୁରିଛେ ଜଣା ନାଇଁ ପଡୁଛେ। ଯେନ୍ତା କି ଗୁଟେ ଦର୍ଜନ ହେଲା ନା, ବଢ଼ିଆ ହେବା ନା ପଛେ ଫଟୋ। କେନ୍ତା ଉତୁରୁଛନ୍ ଦେଖୁଛ ତ। ଆଜ୍ଞା ମାନେ, ଯଦି ଆପଣଙ୍କୁ ନଡ଼ିଆ ଦରକାର ଅଛି ବୋଲେ ଭିଡ଼ିଓ କେ ଲାଇକ୍ କରୁନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍ ଆର୍ ଭିଡ଼ିଓ କେ ଜ୍ୟାଦା ସେ ଜ୍ୟାଦା ସେୟାର କରୁନ୍। ଦିଅ, ମତେ ଗୁଟେ ଦିଅ। କଣ ବେଶୀ ଚଟା ହନେ କଟା ସଜି। କେତେଟା ଥିଲାଣି? ଜଲ୍ଦି। ତମର ମୋବାଇଲ ବାଲା ସୁଟିଂ କର। ସବୁ ମୁଁ ପିଉଥିସି। ଇଟା ମଦ ପିଉଛେ ଇଆଡ଼େ। ପାଇଲ, ଲିସା ଗୁଟେ ଗିଲି ହେଇଗଲା। ଲିସା, ଇ ଛାଲ କି ହୋ। ସୁଟ୍ କରିଦେଇଛେ। ଦେଖିପାରୁଥିବେ, ନଡ଼ିଆ ପାଏନ୍ ଖାଲି ହେଇଗଲା, ନାଇଁ ନ। ଚକୁଟ ଦେ ଗୋଟେ। ଆଉ ଚକୁଟ ଦେ। ତୋଳି ଦେଇଛୁ ଆମେ, ତୋଳିକିନା ଖାଇକିନା। ଦେଖ, ପପୁକେ ଦେଖ, କିସ୍ମତକେ ଦେଖ, ଇଆଡ଼େ ମତେ ବି ଦେଖ। ଆଉ ଦେଖ, କେତେ ନଡ଼ିଆ ସରେଇ ଦେଇଛୁ ଖାଲି ଦେଖ ଆମେ। ଇଟା ଜଷ୍ଟ ଆଣିଥିନୁ ଗଛରୁ ତୁଲିକିରି। ଆଉ ଏବେ ଦେଖ, କିସ୍ମତ କେନ୍ତା ହୁତଲି ହୁତଲି ଖାଉଛନ୍। ଟିକେ ଭଲସେ ଦେଖୁନ୍ କିସ୍ମତକେ। ଦେଖ, ଦାଁତ ବହରି ଦଉଛନ୍। ଆର୍ ପପୁ ଭିଡିଓ ବନାବାରେ ଲାଗିଛନ୍ ଏବେ ବର୍ତ୍ତମାନ। ଦେଖ, ଭିଡିଓଟା ଭଲ ଲାଗଲା ମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ନେକ୍ସଟ ଭିଡିଓ ଜଲଦି ଆଇବା, ଟିକେ ୱେଟ୍ କରୁନ୍।